ହ୍ୟାଲୋ ଗାଇସ୍, ଜୁହାର, ଜୟ ମା ଜଗନ୍ନାଥ। ସୋ ଗାଇସ୍, ଆଜି ବର୍ଷା ହଉଛେ, ଆଉ ବର୍ଷାରେ ଏଟା ଯାଉଛୁ ଆମେ କଲାରୁପି, କାଇନ ଖଣିଆ ରହିଯାଇଛେ, ସେଟା ସରେଇ ଦେଇକରି ଆସ୍ମୁ, ଜଲ୍ଦି ପଲେଇ ଆସବାର ଅଛେ। ସୋ ତମେ ଦେଖୁଛ, ସବୁ ଲୋକ୍ ରେନକୋଟ୍ ଲଗେଇଛନ୍। ଦେଖ ଇଆଡ଼େ, ଇଆଡ଼େ। ଆରେ ଇଆଡ଼େ ଦେଖ ସବୁ ଲୋକ୍। ମାମୁ! ଆର୍ ପାରେ, ଆର୍ ପାରେ। କେନ୍ତା ଲାଗୁଛେ ପାନ୍? ତ ଦେଖ ଏଇଟା ସବୁ ଲୋକ୍। ଏଟା ଯାଉଛୁ ଆମେ, ତ ଗଲେ ସେନ ବି ଦେଖାମି କେନ୍ତା ମଜା ଲାଗ୍ବା ଆଜି ବର୍ଷାରେ ଭିଜି ଭିଜି କଲାରୁପି ଏଟା। ଫାଇନାଲି ଗାଇସ୍, ଦେଖି ପାରବେ, ବର୍ଷା ହଉଛେ, ବର୍ଷାରେ ଭିଜି ଭିଜି କଲାରୁପା ଆରାମ ଗଲାନ। ଦେଖି ପାରବେ ସିଆଡ଼େ।